ଯେ ଇ ଜାଗାରୁ ମିଡିଲ ମ୍ୟାନକେ ଖତମ କରବା। ଗଲା ଥର ଆମେ ଚେଷ୍ଟା କରିଥିଲା, କମ ସମୟ ଥିଲା ଆମର ପାଖେ। ନାଇଁ ହେଲେ ନାଇଁ ହେବା। କିଛି ଲୋକ କହିଲେ ସେମାନେ ନାଇଁ ହେଲେ ଦୁଲି ନାଇଁ ହୁଏ। ଦୁଲି ନାଇଁ ହେବା ଗୋଟେ କାରଣ ଅସୁବିଧା ନାଇଁ ହେଇଯିବା। ବିଲକୁଲ ଦୁଲି ଦରକାର ନାଇଁ। ନିଷ୍ପତ୍ତି ସରକାରୀ ସ୍ତରରେ ନିଷ୍ପତ୍ତି ନିଆଯାଉ। ଦୁଲି ଯଦି କିଏ ଆସବା ଭଲେଣ୍ଟିୟରଲି ଦୁଲି ହେବା, ଯଦି କିଏ ନାଇଁ ଆସେ ବଲବା, ସେ ପହେଲା ଯାଇକି ଆସବେ, ସେ ପହେଲା ଯାଇକି ଆସବି ବଲବା ବୋଲେ ତାର ଆଇବାର ଦରକାର ନାଇଁ। ପଇସା କେନୁ ଆଡଜଷ୍ଟ ହେବା, କାଣା ହେବା, ମୁଇଁ ଅଛେ ତାର। ମିଡିଲ ମ୍ୟାନକୁ ଯାହା ବି ପ୍ରେସର ଦିଆ ହେଇଛେ, ହେଇଛେ, ଏଥର ବନ୍ଦ ହେ। ଇ ଯାତ୍ରା କେନ୍ସି ମିଡିଲ ମ୍ୟାନ କମାବା ଲାଗି ନାଇଁ। ଏଟା ଆମର ବରଗଡ଼ର ଗୋଟେ ଅଭିମାନ, ମାନ ଲାଗି ଏଟା ଇଏ କରାଯିବା। ଏତ୍କି ବେଲୁ ରେଡି କରାଯାଉ ଯେ ଡାଇରେକ୍ଟ ଯେନ୍ଟା ଖରିଦା କହୁଥିଲେ, ଡାଇରେକ୍ଟ ଆମେ ଆମର ଦୋକାନୀ ମାନଙ୍କୁ ଆମେ ଜାଗା ଦେଇପାରବା। ହେଲା ନା? କାହାରି ଦୟା ପାତ୍ର ବହୁତ ଦିନ ହେଲା, ଆଉ ନାଇଁ ହବା। ନାଇଁ ହେଲେ ନାଇଁ ହେବା, ଚାଲି ଦିଅ। ଯଦି ପାରମା ଭଲେ, ନାଇଁ ହେଲେ ନାଇଁ।